ସବୁବେଲେ ଗୋଟେ ପ୍ରକାର ମଟନ ଖାଇ ଖାଇ ଯଦି ବୋର୍ ହେଇଗଲେ ନ, ତ ଆଜି ମୁଇଁ ନେଇକରି ଆସିଛେଁ ସ୍ପେସିଆଲ ମଟନର ରେସିପି, ସେଟା ବି ବିନା ବଟା ମସଲାରେ। ତ ଫୁଲ୍ ୱାଚ୍ କରବେ ଭିଡିଓକେ, ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ନେଇଛେଁ 1 କେଜି ମଟନ, ତାକେ ଭଲ୍ ଭାବେ ଧୁଇ ଦେଇଛେଁ। ଭଲ୍ ଭାବେ ଦୁଇ ତିନ୍ ଥର ଧୁଇଲା ପରେ ମୁଇଁ ଆପଣକେ ଇଟା ଦେଖଉଛେଁ। ଏବେ ଆମେ ସେଥିରେ କିଛି ପାଉଡର ମସଲା ଆଡ୍ କର୍ମା। ତ ଫାର୍ଷ୍ଟ ଆମେ ଏଥିରେ ଦେଇଦେମା ସ୍ୱାଦ ଅନୁସାରେ ନୁନ୍, ତାର ସାଙ୍ଗେ ଦେଇଦେବି ହଳଦୀ ପାଉଡର 1 ଚାମଚ। ଯଦି ଆପଣ ବି ଚାହୁଁଛନ୍ ରେଷ୍ଟୁରାଣ୍ଟ ଭଲିଆ ଯଦି ଆପଣଙ୍କର ମଟନରେ ବି କଲର ଆସବା, ତ ସେଥିର୍ଲାଗି ଆପଣ ଦେଇଦେବେ 1.5 ଚାମଚ ଆପଣ କାଶ୍ମୀରୀ ରେଡ୍ ଚିଲି ପାଉଡର। ତାର ସାଙ୍ଗେ ମର୍ଚି ପାଉଡର ଦେଇଦେବେ 1 ଚାମଚ। ଏବେ ଏଥିରେ ମୁଇଁ ଦେଇଦେବି ଜିରା ପାଉଡର 1 ବଡ଼ ଚାମଚ, ତାର ସାଙ୍ଗେ ଧନିଆ ପାଉଡର 2 ବଡ଼ ଚାମଚ। ଆଜି ମୁଇଁ ମଟନକେ ବିନା ବଟା ମସଲାରେ ଯେହେତୁ ବନାବି, ସେଥିଲାଗି ମୁଇଁ ଇନେ ଗୋଟେ ହେମଦସ୍ତାଟେ ନେଇଛେଁ। ସେଥିରେ 25ରୁ 30ଟା କଲି ମୁଇଁ ଲେସୁନ୍ ଦେଇଛେଁ, 1.5 ଇଞ୍ଚର ଅଦା ନେଇଛେଁ, 1 ଚାମଚ ମୁଇଁ ଗୋଟା ଧନିଆ, ଚାରିଟା କଞ୍ଚା ଲଙ୍କା, ଆଉ ତାର ସାଙ୍ଗେ ନୁନ୍ ଟିକେ ଦେଇଦେବି। ଆଉ ଭଲ୍ ଭାବେ ତାକେ କୁଟିଦେବି। ବିନା ବଟା ମସଲାରେ ବି ଆମର୍ ମଟନ ତରକାରୀ ବହୁତ ଟେଷ୍ଟି ହେସି। ଥରେ ମୋର୍ ଷ୍ଟାଇଲରେ ଆପଣ ଥରେ ବନେଇ ଦେଖିବେ, ବହୁତ ବଢ଼ିଆ ଲାଗବା। ଆପଣ ବାରମ୍ବାର ମଟନ ତରକାରୀକେ ଆପଣ ଏନ୍ତା ବନେଇକରି ଖାଇବେ। ଇନେ ମୁଇଁ ଭଲ୍ ଭାବେ କୁଟି ଦେଇଛେଁ ସବୁ ମସଲାକେ। ଇନେ ଯେନ୍ ଗୋଟା ଧନିଆ ଦେଇଥିଲି, ସେଟା ଦୁଇ ଖଣ୍ଡ ଲେଖା ଅଛେ, ତାକେ ପୁରା ଭାବେ ପାଲିସ୍ ନି କରବେ, ବହୁତ ବଢ଼ିଆ ଲାଗବା। ତ ଏବେ ଆମେ ଇଟା ଦେଇଦେମା ମଟନରେ। ତ ଇନେ 2 ଚାମଚ ହଉଛେ, ଆପଣ ଦେଖିପାରୁଥିବେ। ଏବେ ସବୁଟାକେ ଦେଇ ସାରିଲା ପରେ ଲାଷ୍ଟରେ ଦେଇଦେବି 1/4 କପ୍ ମୁଇଁ ସୋରଷୋ ତେଲ୍। ଜରୁର ଆଡ୍ କରବେ ସୋରଷୋ ତେଲ୍କେ ଇ ଟାଇମରେ, ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ହେସି। ତ ଏବେ ସବୁ ମସଲା ପାଉଡରକେ ଦେଇ ସାରିଲା ପରେ ମୁଇଁ ମଟନରେ ଭଲ୍ ଭାବେ ଗୋଲେଇ ନେବି। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ ଦଉଛେଁ। ଫ୍ରେଣ୍ଡସ୍, ଯଦି ଆଜିର ରେସିପି ଆପଣକେ ଭଲ୍ ଲାଗବା, ତ ରେସିପିକେ ଲାଇକ୍ କରିଦେବେ ଜରୁର, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଆପଣ ଦେଖିପାରୁଥିବେ, ମୁଇଁ ମଟନକେ ଭଲ୍ ଭାବେ ମସଲାରେ ଗୋଲେଇ ଦେଇଛେଁ। ଇନେ ମଟନକେ ମସଲା ସାଙ୍ଗେ ଗୋଲେଇ ସାରିଲା ପରେ ମୁଇଁ ତାକେ କଭର କରିଦେବି ଆଉ ସାଇଡରେ ରଖିଦେବି। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଗ୍ୟାସରେ ଆପଣ ଦେଖିପାରୁଥିବେ, ବଡ଼ କଢ଼େଇଟେ ବସେଇଛେଁ। ଏବେ କଢ଼େଇରେ ଦେଇଦେବି 2 କପ୍ ମୁଇଁ ସୋରଷୋ ତେଲ୍। ମଟନକେ ଆପଣ ସୋରଷୋ ତେଲରେ ବନାବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ଇନେ ଭଲ୍ ଭାବେ ଗରମ ହେଲା ପରେ ମୁଇଁ ଆଲୁ ଇନେ ନଉଛେଁ। ଯଦି ଆପଣକେ ଆଲୁ ପସନ୍ଦ ନିନ, ତ ଆପଣ ସ୍କିପ୍ ବି କରିପାରବେ, କିନ୍ତୁ ଆଲୁ ଦେଲେ ବହୁତ ଟେଷ୍ଟି ଲାଗ୍ସି। ଆଲୁକେ ଏବେ ମୁଇଁ ଭଲ୍ ଭାବେ ତାକେ ଛାନିଦେବି। ଇନେ ଆଲୁ ନେଇଛେଁ ମୁଇଁ ମିଡିୟମ ସାଇଜର। ଆଲୁ ଇନେ ଅଛେ ପାଞ୍ଚଟା। ଆଉ ଆଲୁର ଯଦି ଚୋପାକେ ଛଡ଼ାବା ଲାଗି ଚାହୁଁଛନ୍, ତ ତାର୍ ଚୋପାକେ ଛଡ଼େଇ କରି ଆପଣ ଇନେ ଆଲୁକେ ଛାନି ପାରବେ। କିନ୍ତୁ ଇନେ ମୁଇଁ ଚୋପାକେ ନେଇଛେଁ, ବହୁତ ବଢ଼ିଆ ଲାଗ୍ସି ଦେଖବାର୍ ଲାଗି, ତାର୍ ଲୁକ୍ ବହୁତ ବଢ଼ିଆ ଲାଗ୍ସି, ଯେନ୍ତା ଆମେ ଭୁଜିରେ ଖାଏସୁଁ ନା, ଠିକ୍ ସେଇ ଭଳିଆ। ଇନେ ଆଲୁ ଭଲ୍ ଭାବେ ଛାନି ହେଲା ପରେ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଆଉ ସେମ୍ ତେଲରେ ମୁଇଁ ଇଥିରେ ଦେଇଦେବି କିଛି ଗୁଟା ମସଲା। ତ ଇନେ ମୁଇଁ ନଉଛେଁ ଗୁଟା ମସଲାରେ ଡାଲଚିନି, ଜାବିତ୍ରୀ, ଚକ୍ରଫୁଲ, ଦୁଇଟା ତେଜପତର, ଗୋଲମରିଚ ଆଉ ଲବଙ୍ଗ ଆଉ ଛୋଟ ଇଲାଚି। ସବୁ ମସଲାକେ ଦେଇ ସାରିଲା ପରେ ଇନେ ମୁଇଁ ନେଇଛେଁ ପିଆଜ। ପିଆଜ ଇନେ ଅଛେ ଛଅଟା ମିଡିୟମ ସାଇଜର, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ପିଆଜକେ ଆପଣ ଇନେ ହାତରେ ଟିକେ କ୍ରସ୍ କରିଦେବେ, ତାକେ କ୍ରସ୍ କରି କରି ତାକେ ସ୍ମୁଥ କରିଦେବେ। ସ୍ମୁଥ କରବାର ଦ୍ୱାରା କାଣା ହେବା ନା, ଆମର ଯେନ୍ ଗ୍ରେଭି ବନବା ସେଟା ବହୁତ ସ୍ମୁଥ ବନସି ଆଉ ବହୁତ ଟେଷ୍ଟି ଲାଗ୍ସି। ତ ଆପଣ ଇ ପ୍ରୋସେସକେ ଜରୁର ଫଲୋ କରବେ। ତ ଇନେ ଆପଣ ଦେଖିପାରୁଥିବେ, ପିଆଜକେ ମୁଇଁ ଭଲ୍ ଭାବେ କ୍ରସ୍ କରିଦେଇଛେଁ ଆଉ ସେଟା ବହୁତ ବଢ଼ିଆ ସ୍ମୁଥ ହେଇଯାଇଛେ। ଏବେ ଆମେ ତାକେ ଦେଇଦେମା ତେଲରେ। ତ ଇନେ ମୁଇଁ ମସଲା ସାଙ୍ଗେ ପିଆଜକେ ଦେଇ ଦଉଛେଁ ଆଉ ପିଆଜକେ ଆମେ ଗୋଲ୍ଡେନ ବ୍ରାଉନ ହେବାର ଯାଏ ଭଲ୍ ଭାବେ ଭାଜିଦେମା। ତ ପିଆଜକେ ଆପଣ ଟିକେ ଭଲ୍ ଭାବେ ଭାଜବେ, ତାକେ କଞ୍ଚା ନି ରଖବେ। ଯଦି କଞ୍ଚା ରଖି ଦଉଛନ୍, ତ ଆମର୍ ତରକାରୀ ଯେନ୍ ଅଛେ ସେଟା ଟିକେ ମିଠାଲିଆ ଲାଗ୍ସି। ତ ଆପଣ ଇନେ ପିଆଜକେ ଭଲ୍ ଭାବେ ଟିକେ ଭାଜିଦେବେ। ଇନେ ଆପଣ ଦେଖିପାରୁଥିବେ, ପିଆଜ ଆମର୍ ଗୋଲ୍ଡେନ ବ୍ରାଉନ ହେଇଯାଇଛେ, ବହୁତ ବଢ଼ିଆ କଲର ଆସିଛେ। ମୁଇଁ ତାକେ ମିଡିୟମ ଫ୍ଲେମରେ ଭାଜିଥିଲି। ଆଉ ପିଆଜକେ ଆପଣ ଇତାନୁ ଆଉ ଡାର୍କ ନି କରବେ, ଡାର୍କ କଲେ ସେଟା ଟେଷ୍ଟ ନି ଲାଗେ। ତ ଇ ଷ୍ଟେଜରେ ଆମେ ପିଆଜରେ ଦେଇଦେମା ମଟନକେ। ଆଉ ମଟନକେ ଯେତେବେଲେ ଆପଣ ଆଡ୍ କରବେ ପିଆଜରେ, ମାନେ କଢ଼େଇରେ, ତ ଗ୍ୟାସର ଫ୍ଲେମଟାକେ ଆପଣ ତୁରନ୍ତ ହି ହାଇରେ ରଖିଦେବେ। ତ ହାଇ ଫ୍ଲେମରେ ଆମେ ମଟନକେ 5 ମିନିଟ୍ ଯାଏ ଭଲ୍ ଭାବେ କଷିଦେମା। କଷି ସାରିଲା ପରେ ଆମେ ମିଡିୟମ ଫ୍ଲେମରେ କରିଦେମା। ତାରପରେ ଆମେ 20ରୁ 25 ମିନିଟ୍ ମଟନକେ ଭଲ୍ ଭାବେ କଷିଦେମା। ମଟନକେ ସିଝବାର୍ ଲାଗି ଟାଇମ୍ ଲାଗ୍ସି। ଯଦି ପ୍ରେସର କୁକରରେ ବନଉଛନ୍ ତ ସେଟା ଟିକେ ଜଲ୍ଦି ହେଇଯିସି, ଆଉ ଯଦି ଆପଣ କଢ଼େଇରେ କରୁଛନ୍ ତ ଟିକେ ଟାଇମ୍ ଲାଗ୍ସି। ଯଦି କଢ଼େଇରେ ମଟନକେ ଆପଣ କରୁଛନ୍ ତ 40ରୁ 45 ମିନିଟ୍ ଲାଗିଯିସି, ପୁରା ପରଫେକ୍ଟ ହେଇଯିସି। ଆମର୍ 45 ମିନିଟ୍ ଭିତରେ ମଟନଟା। ତ ଏନେ ମୁଇଁ କଭର କରିଦେଇଥିଲି। କଭର କରି କରି ମୁଇଁ ଏଟାକେ 10ରୁ 15 ମିନିଟ୍ ଇଟା କଷି ସାରିଲିନ। ଆମର ଯେନ୍ ମଟନ ଅଛେ ସେଟା ଅଧା ସିଝି ଆସଲାନ। ଏବେ ଇ ଷ୍ଟେଜରେ ମୁଇଁ ଭଲ ଭାବେ ଟିକେ ମିଶେଇ ଦେବି। ମିଶେଇ ସାରିଲା ପରେ ଆମେ ଇନେ ଆଡ୍ କରିଦେମା ମିଟ୍ ମସଲା ପାଉଡର। ତ ଇନେ ମୁଇଁ ମିଟ୍ ମସଲା ନେବି 2 ବଡ଼ ଚାମଚ। ମୁଇଁ ଇନେ 1 କେଜିରେ 2 ବଡ଼ ଚାମଚ ମୁଇଁ ମିଟ୍ ମସଲାକେ ଆଡ୍ କରୁଛେଁ। ବହୁତ ବଢ଼ିଆ ଲାଗ୍ବା, ତାନୁ ଆପଣ କମ୍ ନି କରବେ ନା ତାନୁ ଆପଣ ବେଶୀ ନି କରବେ। ତ ଇନେ ମିଟ୍ ମସଲାକେ ଦେଇକରି ମୁଇଁ ଗ୍ୟାସର ଆଁଚଟାକେ ଏବେ ମିଡିୟମରେ ରଖିଦେବି। ମୁଇଁ ଯେତେବେଲେ କଷୁଥିଲି ମଟନଟାକେ, ସେତେବେଲେ ହାଇରେ ରଖିଥିଲି, ଆଉ ଏବେ ମୁଇଁ ମିଡିୟମ ଆଁଚରେ ମୁଇଁ କରିଦେଇଛେଁ। ଇନେ ମସଲାକେ ଦେଇ ସାରିଲା ପରେ 10 ମିନିଟ୍ ମୁଇଁ ମିଡିୟମ ଫ୍ଲେମରେ ଭଲ ଭାବେ କଷିଦେବି। ମଝି ମଝିରେ ଆପଣ କଭର କରିଦେବେ। କଭର କରି କରି ଆପଣ ମଟନଟାକେ କଷବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି, ତାର ଫ୍ଲେଭର ବାହାରକେ ନି ଯାଏ, ତ ବହୁତ ବଢ଼ିଆ ଲାଗ୍ବା। ତ ଇନେ ମୁଇଁ କଭର କରିଦେବି। ଇନେ ଆପଣ ଧ୍ୟାନ ରଖବେ, ମଟନକେ ଯେତ୍କି ବଢ଼ିଆ ଭାବେ କଷବେ ନା, ଆମର ମଟନ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଆପଣ ଇନେ ଦେଖିପାରୁଥିବେ, 10 ମିନିଟ୍ ହେଇଯାଇଛେ। 10 ମିନିଟ୍ ପରେ ମୁଇଁ ଇନେ ଦେଇ ଦଉଛେଁ ଆଲୁ ଯେନ୍ ଭାଜିକରି ରଖିଥିଲି ଆଲୁଟାକେ। ତ ଇନେ ଆମର ଲଗଭଗ 70ରୁ 80% ଆମର ମଟନ ଭଲ ଭାବେ ସିଝି ଯାଇଛେ। ମଟନ ଭଲ ଭାବେ ସିଝିଗଲା ପରେ ଆପଣ ଆଲୁଟାକେ ଦେବେ। ଆଲୁକେ ଦେଇକରି ଇନେ ମୁଇଁ ଭଲ ଭାବେ ମିଶେଇ ଦେଇଛେଁ। ମିଶେଇ ସାରିଲା ପରେ ମୁଇଁ ଇନେ ପାଣିଟାକେ ଆଡ୍ କରିଦେବି। ତ ଟୋଟାଲ ମୋର ଇନେ 30 ମିନିଟ୍ ହେଇଯାଇଥିଲା ମଟନକେ କଷବାର୍। ତାରପରେ ମୁଇଁ ପାଣିକେ ଦେଇ ଦେଇଛେଁ। ଆଉ ଇନେ ମୁଇଁ 1.5 ଗ୍ଲାସ ପାନି ନେଇଛେଁ, ସେଟା ବି ଗରମ ପାନି। ଆପଣ ଗରମ ପାନି ହିଁ ୟୁଜ୍ କରବେ, ଥଣ୍ଡା ପାନି ବିଲକୁଲ ବି ୟୁଜ୍ ନି କରବେ। ବିଲକୁଲ ଭଲ୍ ନି ଲାଗେ ମଟନ। ଯଦି ଗରମ ପାନି ଦଉଛନ୍ ତ ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଇନେ ମୁଇଁ କଭର କରିଦେବି, ମିଶେଇ ଦେଇଛେଁ ଭଲ୍ ଭାବେ। କଭର କଲା ପରେ ମୁଇଁ ତାକେ ମିଡିୟମ ଫ୍ଲେମରେ 10 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେବି। ଇନେ 10 ମିନିଟ୍ ହେଇଯାଇଛେ, ଆପଣ ଇନେ ଦେଖିପାରୁଥିବେ। ଇନେ ଆମର ମଟନ ଭଲ୍ ଭାବେ ସିଝି ବି ଯାଇଛେ, ଆଉ ଆଲୁ ଯେନ୍ ଅଛେ ସେଟା ବି ଭଲ୍ ଭାବେ ସିଝି ଯାଇଛେ। ତ ଇନେ ଦେଖିପାରୁଥିବେ, ଆମର ମଟନ କରି ପୁରା ଭାବେ ରେଡି ହେଇଯାଇଛେ। ଇନେ ମତେ ଲଗଭଗ 50 ମିନିଟ୍ ଲାଗିଗଲା ମଟନ ତରକାରୀକେ ପୁରା ରେଡି ହେବାର୍ ଲାଗି। ତ ଲାଷ୍ଟ ମୁଇଁ ଇନେ ଧନିଆ ପତର ଟିକେ ଦେଇ ଦଉଛେ ଆଉ ତାକେ ଭଲ୍ ଭାବେ ଗୋଲେଇ ଦେବି। ଗୋଲେଇ କରି 1 ମିନିଟ୍ ତାକେ ଆମେ ଫୁଟବାର୍ ଲାଗି ଛାଡ଼ିଦେମା କଭର କରି କରି। ତ ଇନେ ମୁଇଁ କଭର କରି ଦଉଛେ। ଇନେ ଆଉ ଆମେ ବେଶୀ ଟାଇମ୍ ନି ଫୁଟଉଁ, 1 ମିନିଟ୍ ଆମେ ଫୁଟାମା, ଫୁଟାଲା ପରେ ଗ୍ୟାସକେ ବନ୍ଦ କରିଦେମା। ତ ଇନେ ମୁଇଁ ଗ୍ୟାସକେ ବନ୍ଦ କରିଦେଇଛେ। ଆଉ ଇନେ ଆମର ରେଡି ହେଇଗଲା ସ୍ପେଶାଲ ମଟନ ତରକାରୀ। ସଣ୍ଡେ ସ୍ପେଶାଲ ମୁଇଁ ଆଜି ବନେଇଥିଲି, ଆପଣକେ ସେୟାର କରୁଛି, ଆପଣ ବି ଥରେ ଜରୁର ଟ୍ରାଏ କରବେ। ପୁରା ରେଷ୍ଟୁରାଣ୍ଟ ଭଲିଆ ଟେଷ୍ଟ ଆଏସି ବିନା ବଟା ମସଲାରେ। ତ ଆପଣ ଥରେ ଜରୁର ଟ୍ରାଏ କରବେ। ଇନେ ଦେଖିପାରୁଥିବେ, ଗ୍ରେଭି କେତେ ସ୍ମୁଥ ହେଇଛେ। ମୁଇଁ ଯେନ୍ତା ଆପଣକେ ବତାଲି, ପିଆଜକେ ଆପଣ ଜରୁର ଥରେ କ୍ରସ୍ କରିଦେବେ, ଟିକେ ତାକେ ସ୍ମୁଥ କରିଦେବେ, ତାରପରେ ଆପଣ ତେଲରେ ଦେବେ ଆଉ ଭାଜବେ, ବହୁତ ବଢ଼ିଆ ସ୍ମୁଥ ହେବା ଆମର ଗ୍ରେଭିଟା। ତ ଇନେ ଆମର ରେଡି ହେଇଗଲା ମଟନ ତରକାରୀ। ତ ଏବେ ଆମେ ତାକେ ସର୍ଭ କରିଦେମା ଗୋଟେ ପ୍ଲେଟରେ, ଆଉ ତାକେ ଆପଣ ରୁଟି ଭାତ ସାଙ୍ଗେ ଖାଇବେ କି ନାନ୍ ସାଙ୍ଗେ ଖାଇବେ କି ପୁରୀ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ସାଙ୍ଗମାନେ, ଆଜିର ମୋର ମଟନର ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ଟେଷ୍ଟି ଟେଷ୍ଟି ମଟନ ତରକାରୀ ଆପଣକେ ଭଲ୍ ଲାଗିଥିବା। ଆଜିର ରେସିପି ଯଦି ଆପଣକେ ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ସାଇଡରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରବା ଲାଗି ନି ଭୁଲବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଆଜି ମୁଇଁ ରହିଲି, ଫିର୍ ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.